ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ମୁଇଁ ବିଭିନ୍ନ ଭିଡିଓରେ ଆପଣକେ କହିଛେଁ ଯେ ଯେନ୍ ଖବରର ସମାଧାନ ନି ହେବା ୟା ପୀଡ଼ିତାକେ ଉଚିତ ନ୍ୟାୟ ନି ମିଲବାର୍ ତକ୍ ଆମେ ସେ ଖବରକେ ନି ଛାଡୁଁ, ତାର୍ ପିଛା କରୁଥିମା ସମୟ ସମୟ। ଆଜ୍ ଗୁଟେ ଆମେ ହେନ୍ତା ଖବର ବିଷୟରେ କଥା ହେମା, ଆଉ ଥମ୍ବନେଲ୍ ଦେଖିକରି ଆପଣମାନେ ବୁଝି ଯାଇଥିବେ। ଇତାର୍ ଆଘର୍ ଭିଡିଓ ବି ଆମେ ସେଇ ବିଷୟରେ ବନେଇଥିଲା ଯେ ଯେନ୍ ଆମର୍ ଭବାନୀପୁର, ଆମର୍ ସୁନ୍ଦରଗଡ଼ ସହରକେ ଲାଗିକିରି ଯେନ୍ ଭବାନୀପୁର ଆବାସିକ ଆଦର୍ଶ ବିଦ୍ୟାଳୟ ଅଛେ, ସେନେ କେନ୍ତା ଚରମ ଅବହେଳା ଚାଲିଛେ। ଆଉ ଗତ 31 ଡିସେମ୍ବର 2025 ମସିହା ଦିନ ତାଙ୍କର୍ ସ୍ପୋର୍ଟସ ଚାଲୁଥିଲା, ଆଉ ସେ ସ୍ପୋର୍ଟସ ଚାଲୁଥିଲା ବେଲେ ଜଣେ ରିଲେ ଦୌଡ଼ରେ ଦୌଡ଼ୁଥିଲା, ଯେନ୍ତା ମୋର୍ ପୁରୁଣା ଭିଡିଓରେ କହେଲି, ଏକାଦଶ ଶ୍ରେଣୀର 11th କ୍ଲାସର ଛୁଆ ଗୁଟେ ମାନେ ଟଳି ପଡ଼ିଥିଲା, ସେନେ ତାର୍ ଜୀବନ ପଲେଇ ଯାଇଥିଲା। ଦର୍ଶକ ବନ୍ଧୁ, ଚରମ ଅବହେଳାର ଶିକାର ହେଲା ସେ ପିଲା, ଆମେ ନିଶ୍ଚିତ ଭାବରେ କହିପାରମା। ସରକାର ପଇସାର ବ୍ୟବସ୍ଥା କରି ଦେଇଥିଲା, କିନ୍ତୁ କର୍ତ୍ତୃପକ୍ଷ ଡକ୍ଟର ଗୁଟେର ଯୋଗାଡ଼ କରି ନି ପାରଲେ। ଫ୍ରିରେ ଡକ୍ଟର ମିଲଥିତା, ସେଦିନ ସ୍ପୋର୍ଟସ ହଉଥିଲା, ହେନେ ରହି କାଜେ, କିନ୍ତୁ ସେନେ ସାମାନ୍ୟ ଚିଠି ଗୁଟେ ତାଙ୍କର ସ୍କୁଲ କର୍ତ୍ତୃପକ୍ଷ ଲେଖି ନି ପାରଲେ ସିଡିଏମ୍ଓ ମହୋଦୟକେ, ନି ହେଲେ ହୁଏତ ଛୁଆର ଜୀବନଟା ବଞ୍ଚି ଯାଇଥିତା। ଆପଣ କହୁଥିବେ ପୁରୁଣା ଭିଡିଓ ଥି ବି ଇଟା କହିଥିଲା। ନିଶ୍ଚିତ ଭାବରେ ମୁଇଁ ତ ଯେନ୍ତା କହେଲି, ଆମେ ଖବରକେ ନି ଛାଡୁଁ ଯେ ଆଜ୍ କହି ଦଉଛେଁ ଆଉ କାଏଲ୍ ଭୁଲି ଯିମା କହିକି। ପ୍ରଶାସନର କାନେ ନି ଢୁକବାର୍ ତକ୍ ଆମେ ଲାଗିଥିମା। ଦର୍ଶକ ବନ୍ଧୁ, ଭାବୁନ୍, ସେନେ ସାମ୍ବାଦିକ ମାନକେ ସେ ସ୍କୁଲକେ ଢୁକେଇ ନି ଦିଆଯାଏ, ନି ଢୁକାନ୍ତ। ସୋଚ୍ ବେଲେ ଆପଣମାନେ ଯଦି ଯିବେ, କାଁଜେ, କାଣା ଡର୍ ଅଛେ? ଯଦି ଆପଣଙ୍କର ସବୁ କିଛି ଠିକ୍ ଅଛେ, ଆପଣଙ୍କର ବ୍ୟବସ୍ଥା ଠିକ୍ ଅଛେ, ଆପଣଙ୍କର ପରିଚାଳନା ଠିକ୍ ଅଛେ, ବେଲେ ଏକଲବ୍ୟ ଆଦର୍ଶ ଆବାସିକ ବିଦ୍ୟାଳୟ ଭବାନୀପୁର ସୁନ୍ଦରଗଡ଼ରେ କାଁଜେ ସାମ୍ବାଦିକ ମାନେ ଯେତେବେଲେ ଚାହିଁଲେ ଅବାଧରେ ପ୍ରବେଶ କରି ନି ପାରବେ? ସାମ୍ବାଦିକ ମାନେ କାଣା ଯାଇକିରି ଖାଲି ପାଠ ପଢ଼ାରେ ଡିଷ୍ଟର୍ବ କରୁଛନ୍ କି ମ୍ୟାନେଜମେଣ୍ଟରେ ଡିଷ୍ଟର୍ବ କରୁଛନ୍? କମ୍ ସେ କମ୍ କର୍ତ୍ତୃପକ୍ଷ ମାନେ ତ ନିୟମିତ ହିସାବରେ ନି ଯିବାର ଜଣା ପଡୁଛେ, କାଁଜେ କି ନିୟମିତ ହିସାବରେ ଯଦି ଜିତେ ସରକାରୀ ଅଧିକାରୀ ମାନେ, ହେଲେ ସେନର୍ ମ୍ୟାନେଜମେଣ୍ଟ ଦେଖି ପାରତେ। ବେଲେ ତୁମେ ଯଦି ସାମ୍ବାଦିକ ମାନକେ ବି ସେ ଭିତରକେ ନି ଛାଡ଼ବ, ବେଲେ କାଣା ହଉଛେ ଏଟା କେ ଜାନବା? ଏନ୍ତା ସବୁ ଘଟଣା ସବୁ ଘଟୁଥିବା। ମୁଇଁ ଯେନ୍ତା କହେଲି ହେନ୍ତା ସାପ୍ ଚବା କେସ୍ ଗୁଟେ ହେଇଥିଲା, ଇଟା ଗୁଟେ ଜଣକର ଜୀବନ ପଲେଇ ଗଲା। ଭାବୁନ୍, ପ୍ରିନ୍ସିପାଲ ସେନର୍ କାଣା ଭାବୁଛନ୍? ନିଜକେ ନିଜକେ ସେନର୍ ରଜା ଭାବୁଛନ୍ କେଁ? ଦେଶ୍ ଥି ଡେମୋକ୍ରେସି ଅଛେ, କିନ୍ତୁ ସେଟା ତାଙ୍କର କିଙ୍ଗଡମ୍ ଆଏ କେଁ? ବହୁତ ଆଦର୍ଶ ଶିକ୍ଷକ ଅଛନ୍, ଯେନ୍ମାନେ ଛୁଆଗୁରାକେ ନିଜର ଛୁଆ ଭାବସନ୍, ତାଙ୍କର ଲାଗି ବ୍ୟବସ୍ଥା କରିକା ଯେ ଜୁଟି ଯିସନ୍। ଗୁଟେ ମା ନିଜର ଛୁଆର ଜୀବନ ବଞ୍ଚେଇ କାଜେ କେତେ କାଣା ନି କରସି, କିନ୍ତୁ ଇନେ ଯେନ୍ ଶିକ୍ଷୟିତ୍ରୀ ଅଛନ୍, ହେଡମିଷ୍ଟ୍ରେସ୍, ସେ ବି ତ ଜଣେ ମା। କାଁ ଯେ ଉପଯୁକ୍ତ ଧ୍ୟାନ ନି ଦେଲେ ତାଙ୍କର ଏତ୍କି ଏତ୍କି ଛୁଆ ଉପରେ? 6 ମାସ ହେଲା ସେ ଛୁଆ ସେନେ ଆଡମିସନ୍ ନେଇଥିଲା, କିନ୍ତୁ 6 ମାସ ପରେ ତାର ଜୀବନ ପଲେଇଗଲା। ଏତ୍କି ଭିତରେ କାଁ ଯେ ଥରେ, ଦୁଇଥର, ଚାରି ଥର ତାଙ୍କର ମେଡିକାଲ ଟେଷ୍ଟ ନି ହେଇ? ଏଖେନ୍ ଦେଖୁନ୍ ଦର୍ଶକ ବନ୍ଧୁ, ଯେନ୍ କିଛି ଦିନ ଆଗରୁ ଆମେ ଭିଡିଓ ବନେଇଥିଲା, ତାର ବାଦ ଯେନ୍ ଗୃହରକ୍ଷୀ ମାନଙ୍କର ପରୀକ୍ଷା ହେଲା, ଏଖେନ୍ ରିଟିନ୍ ପରୀକ୍ଷା ସରଲା ବାଦ ଏଖେନ୍ ଚାଲିଛେ ଆପଣଙ୍କର ଶାରୀରିକ ପରୀକ୍ଷା। ଆଉ ଦେଖୁନ୍, ଯେହେତୁ ଦୌଡ଼ଲେ ପ୍ରୋବ୍ଲେମ୍ ହଉଛେ, ଦୌଡ଼ଲା ଟାଇମ୍ ଥି ଅନେକ ଜାଗାରେ ଗୃହରକ୍ଷୀ ପରୀକ୍ଷାରେ ଭାଗ ନେଇଥିବାର ଲୋକମାନେ ୟା ବିଭିନ୍ନ ପରୀକ୍ଷାରେ ଭାଗ ନେଇଥିବାର ପରୀକ୍ଷା ମାନେ ଆପଣଙ୍କର ଫରେଷ୍ଟ ଡିପାର୍ଟମେଣ୍ଟର ବି କିଛି ପରୀକ୍ଷାରେ ଦୌଡ଼ଲା ବେଲେ ଲୋକର ଜୀବନ ଭାଗି ଦେଇଛେ ପିଲାମାନଙ୍କର। ସେଥିର୍ ଲାଗି ଏଖେନ୍ ସେଟାକେ ଏଖେନ୍ ଯେନ୍ ଗୃହରକ୍ଷୀ ପରୀକ୍ଷା ହଉଛେ, ଶାରୀରିକ ପରୀକ୍ଷା, ସେନୁ ଦୌଡ଼ବାରଟାକେ ବାଦ୍ ଦିଆଯାଇଛି। କିନ୍ତୁ ଇଦି ବିଦ୍ୟାଳୟରେ ପ୍ରିକସନ୍ ନି ନେଇକିରି ଦୌଡ଼ଉଛନ୍। ଇଦି ପୁଲିସ ବିଭାଗ ଦେଖୁନ୍, ସବୁ ଜାନିଛେ, କିନ୍ତୁ ପ୍ରିକସନ୍ ନଉଛେ ଯେ କାହାରି ଜୀବନ ନି ଯାଉ କହିକିରି। ହେଲେ ଇଦି ମଡେଲ ସ୍କୁଲ, ଇଏ MRS, ସେନର୍ କର୍ତ୍ତୃପକ୍ଷର କାଁ ଯାଉଛେ, କିଏ ମରଲେ, ସେମାନେ କିଛି ପ୍ରିକସନ୍ ନି ନେ। ଠିକ୍ ଅଛେ, ପିଲାମାନକେ ଦୌଡ଼ବାର କଥା, କିନ୍ତୁ ତୁମେ ସ୍ୱାସ୍ଥ୍ୟ ପରୀକ୍ଷା କରବ କି ନି ନିୟମିତ ଭାବରେ? କାଁଜେ ନି କରବା? ଦର୍ଶକ ବନ୍ଧୁ, ସେନର୍ ଯେନ୍ ପ୍ରିନ୍ସିପାଲ ମହୋଦୟା ଅଛନ୍, ତାଙ୍କେ କାହାରି ଡର୍ ନିନ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମୁଇଁ ହେଥିଲାଗି କହେସି, ମୁଖ୍ୟ ଧାରାର ମିଡ଼ିଆ କଥା ଯଦି ଭୁଲି ଗଲେ, ଆମେ ବି ଭୁଲି ଯିମା ଆଜ୍ଞା। ଯେନ୍ ମାର ଛୁଆର ଜୀବନ ପଲେଇଗଲା, ସେ ମାର ଦୁଃଖର ଅନ୍ତ ଅଛେ କେଁ? ହୁଏତ ଅନ୍ୟ ଛୁଆମାନେ ତାଙ୍କର ଅଛନ୍, କିନ୍ତୁ କାହାର ଯଦି ଜୀବନ ପଲେଇଗଲା, ତାର ବଦଲା କିଏ ଆଉ ଗୁଟେ ଜୀବନ ଦେଇ ପାରବା କେଁ? ଯାହାର ଯିସି ଦର୍ଶକ ବନ୍ଧୁ, ଯେନ୍ ଘରର ଛୁଆର ମୃତ୍ୟୁ ହେସି, ସେ ତାର ଦରଦ ନୁ ଆଉ କାହାରି ଦରଦ ନିନ ବଡ଼ ସେମାନଙ୍କର ଲାଗି। ସେ ଦରଦକେ ଦୁସରା କେହି ବୁଝି ନି ପାରନ୍। ସେ ମାର ହୃଦୟର ବେଦନାକେ ଦୁସରା କେହି ବୁଝି ନି ପାରନ୍। ସେ ପ୍ରିନ୍ସିପାଲ ମହୋଦୟ ହୁଏତ ଗୁଟେ ମା, ଫିର୍ ଭି କାଁଜେ ପ୍ରିକସନ୍ ନି ନେଲେ? ମୁଇଁ ଯେନ୍ତା ସେଦିନ କହେଲି, ସେ ଛୁଆ ଯେନ୍ ମୃତ୍ୟୁବରଣ କରଲେ, ତାଙ୍କର ମା ଗୁଟେ ଆଶା। ସେ କେତେ ମାକେ ହେଲ୍ପ କରିଛନ୍ ନିଜର ଛୁଆକେ, ମାନେ ପ୍ରସବ କରାବାର୍ ଥି ହସ୍ପିଟାଲ ନେଇଥିବେ, ଆଶାମାନଙ୍କର କାମ ଆଏ ସେଟା। କିନ୍ତୁ ତାଙ୍କର ହିଁ ଛୁଆ ମାନେ ଚରମ ଅବହେଳାର ଶିକାର ହେଲା। କାହାକେ କିଛି ଫରକ ନି ପଡ଼େ ଦର୍ଶକ ବନ୍ଧୁ। ଆଦିବାସୀ ଜିଲ୍ଲା ଥି ସରକାର ପଇସା ଦେଇଛନ୍, ଆଦିବାସୀମାନଙ୍କର, ଆଦିବାସୀ ଛୁଆମାନଙ୍କର ଠିକ୍ ଭାବରେ ସ୍ୱାସ୍ଥ୍ୟ ପରୀକ୍ଷା ହେବା କହିକିରି ଡକ୍ଟର ଦଉଛନ୍, କିନ୍ତୁ ତଳ ସ୍ତରର ଥି ସେଟା ପହୁଞ୍ଚିଛେ କେଁ? ହୁଏତ ଆମର୍ ମୁଖ୍ୟମନ୍ତ୍ରୀ ଜଣେ ଆଦିବାସୀ, ଆମର ଜିଲ୍ଲାର କେନ୍ଦ୍ରମନ୍ତ୍ରୀ ଯିଏକି ସାଂସଦ ଅଛନ୍ ଆମର ସୁନ୍ଦରଗଡ଼ର, ସେ ବି ଜଣେ ଆଦିବାସୀ। ଆମର ଯିଏ ଉପବାଚସ୍ପତି ଅଛନ୍ ତଲସରା MLA, ସେ ବି ଜଣେ ଆଦିବାସୀ। ଏତ୍କି ଆଦିବାସୀ ନେତା ଅଛନ୍, ବଡ଼ ବଡ଼ ନେତା, ଫିର୍ ଭି ଗୁଟେ ଆଦିବାସୀ ଛୁଆ, ଗୁଟେ ଆଦିବାସୀ ଛାତ୍ର ପ୍ରତି ଅବହେଳା ହେଲା। ସେଟା ବି କେନେ? କେନ୍ଦ୍ର ସରକାରର ଗୁଟେ ବିଦ୍ୟାଳୟରେ। କାଣା ହଉଛେ ସୁନ୍ଦରଗଡ଼ ଭାବୁନ୍, ଇନୁ କୋଟି କୋଟି ଟଙ୍କା, ଶହ ଶହ କୋଟି ଟଙ୍କା ରାଜସ୍ୱ ଆଦାୟ କରୁଛନ୍ ରାଜ୍ୟ ସରକାର ଆଉ କେନ୍ଦ୍ର ସରକାର। ଆଉ ଇନେ ଛୁଆଗୁରାକେ VIP treatment ମିଲବାର କଥା, ଖାଲି ଆଦିବାସୀ ଛୁଆ କଥା ନି କହବାର୍, ସବୁ ଛୁଆକେ VIP treatment ମିଲବାର କଥା। ମୁଇଁ ତ କହେବି ପ୍ରତି ଛୁଆରେ ଗୁଟେ ଡକ୍ଟର ରହେବାର କଥା। ସେଟା ତ ପସିବୁଲ ନୁହେଁ, କିନ୍ତୁ ପ୍ରତି ସ୍କୁଲରେ ତ ଗୁଟେ ଡକ୍ଟର ଆମେ ହାୟାର କରିପାରମା। DMF ରେ ପଇସା ଥାକି ମାରିକିରି କାଁ କର୍ମା? ଠିକାଦାର ଗୁରାକେ ପୁଷମା କି ଆମେ ଡକ୍ଟର କାଁଜେ ଲାଖ ଲାଖ ଟଙ୍କା ସାଲାରୀ ଦେଇକିରି ବିଭିନ୍ନ ସ୍କୁଲରେ ଅବସ୍ଥାପିତ ନି କର୍ମା? ଆମନେ ତ ପଇସା ଅଛେ। ପଇସା ବଡ଼ କି ଛୁଆଗୁରାର ଜୀବନ ବଡ଼? ପଇସା ବଡ଼ କି ଆମର୍ ସୁନ୍ଦରଗଡ଼ର ଭବିଷ୍ୟତ ବଡ଼? ଭବିଷ୍ୟତ କହିଲେ ଯେନ୍ ଆମର୍ ଛୁଆ, ଆମେ ତ ସବୁଦିନ ଜିଇକିରି ରହି ନି ପାରୁ, ମୃତ୍ୟୁ ତ ନିଶ୍ଚିତ ଭାବରେ ଆଏବା। ବେଲେ ଆଗାମୀ ପିଢ଼ିକେ ଆମେ ଜୀବନ ଦାନ ଦେଇକିରି ରଖମା କି ନି, ତାଙ୍କର ସ୍ୱାସ୍ଥ୍ୟ ପ୍ରତି ଧ୍ୟାନ ଦେମା କି ନି? ମୁଇଁ ଦୁସରା ଡିଷ୍ଟ୍ରିକ୍ଟ କଥା ନି ଜାନେ କି ନି କହେ, କିନ୍ତୁ ଆମର୍ ଇନେ ଏତ୍କି DMF ର ପଇସା ଅଛେ, ଛାଡ଼, ଖଣି ଖଦାନର ଲୋକ୍ ତ କେନ୍ତା ଗୁଲଗୁଲା ହଉଛନ୍ ଦେଖୁଛନ୍। ତାଙ୍କର ଛୁଆମାନକେ ତୁମେ ଉପଯୁକ୍ତ ସ୍ୱାସ୍ଥ୍ୟ ସେବା ଦେଇପାରବ କି ନି? ମୁଇଁ MCL ର କଥା ବି ତ ଭିଡିଓ ମାଧ୍ୟମରେ କହିଛେଁ, କିନ୍ତୁ କାହାରି ଆଁଖ୍ ନି ଖୁଲେ। MCL ର ଯେନ୍ ହସ୍ପିଟାଲ ବନେଇଛେ MCL ନିଜେ, ଆପଣଙ୍କର MCL area ଥି, ବସୁନ୍ଧରା MCL area ଥି ଯେନ୍ ହାଇଟେକ୍ ହସ୍ପିଟାଲ ବନେଇଛେ, ସେନେ ଡକ୍ଟର ନି। NTPC ମେଡିକାଲ କଲେଜରେ, ରେଫର ହଉଛନ୍ ବୁର୍ଲାକେ, ରେଫର ହଉଛନ୍ କଟକକେ। ଆପଣଙ୍କର ନେତାମାନକେ କୌଣସି ଫରକ ନି ପଡ଼ବାର୍ ଏତ୍କି ଦିନୁ। ବେଲେ ସାମାନ୍ୟ ଆଦିବାସୀ ଛୁଆ ଗୁଟେର ଜୀବନ ପଲେଇଗଲା ଦୌଡ଼ଲା ବେଲେ, ସ୍ୱାସ୍ଥ୍ୟ ସେବାନୁ ବଞ୍ଚିତ ହେଇକରି, ଗୁଟେ ଡକ୍ଟରର ଅଭାବନୁ ହେଇକରି, ମୁଇଁ ତ କହେବି ବାଇଚାନ୍ସ ବଚି ଯାଇତା ତାର ଜୀବନ। ହେଲେ କାହାକେ ଫରକ ପଡ଼ବା ଦର୍ଶକ ବନ୍ଧୁ? ଇଟା କୌଣସି MP, MLAର ତ ଛୁଆ ନୁହେଁ। ତାର ମା ଜଣେ ଆଶା, ତାର ବାପା ଜଣେ ଡକ୍ଟର, ସରି, ତାର ବାପା ଜଣେ ଡ୍ରାଇଭର। ଗୁଟେ ଆଶା ଆଉ ଗୁଟେ ଡ୍ରାଇଭରର ଛୁଆ ଏନ୍ତା ଯଦି ଦୌଡ଼ୁ ଦୌଡ଼ୁ ନି ମରବା ତ କାହାର ନେତାମାନଙ୍କର ଛୁଆ ମରବା କାଁ? କୋଟିପତି ନେତା ଯିଏ ଗୁଟେ ନିର୍ବାଚନ ଲଢ଼ଲା ବାଦ 5 ବରଷ ବାଦ ଅରବପତି ହେଇଯାଉଛନ୍। ଅନେକ ନଜିର ରହିଛେ ଦର୍ଶକ ବନ୍ଧୁ, କିନ୍ତୁ ଇନର ଛୁଆକେ ଡକ୍ଟର ଗୁଟେ ଅଭାବ ହେଇଗଲା, ସରକାର ପଇସା ଦେଇଛନ୍, ସେନର ମ୍ୟାନେଜମେଣ୍ଟ ଡକ୍ଟର ଗୁଟେ ଯୋଗାଡ଼ କରି ନି ପାରଲା। କାଁ ଯେ ସେ ଶିକ୍ଷୟିତ୍ରୀ ଯିଏ କି ପ୍ରଧାନ ଶିକ୍ଷୟିତ୍ରୀ ଅଛନ୍ ଭବାନୀପୁର ମଡେଲ ସ୍କୁଲର, ତାଙ୍କେ ସସ୍ପେଣ୍ଡ କରା ନି ଯିବା। କାଁ ଯେ କି ପରିଚାଳନା ତ୍ରୁଟି ନିଶ୍ଚିତ ଭାବରେ ରହିଛେ। ଯେନ୍ ଅଧିକାରୀମାନେ ନିୟମିତ ବ୍ୟବଧାନ ଥି ସେନେକେ ଭିଜିଟରେ ଯିବାର କଥା, ସେମାନେ ଯାଉଛନ୍ କାଁ? ଯଦି ଯାଉଛନ୍ ବେଲେ ଏନ୍ତା ଚରମ ଅବହେଳା ହେଲା କାଁ ଯେ? ତାର ଜବାବ କିଏ ଦେବା? ଜିଲ୍ଲା ପ୍ରଶାସନ ଦେବା କି ଆମର୍ ସାଂସଦ ଦେବେ କି ଆମର୍ ମୁଖ୍ୟମନ୍ତ୍ରୀ ଦେବେ କି ଇ ଯେନ୍ ପ୍ରିନ୍ସିପାଲ ଅଛନ୍ ମଡେଲ ସ୍କୁଲ ଭବାନୀପୁରର, ଏକଲବ୍ୟ ଆଦିବାସୀ ଆଦର୍ଶ ବିଦ୍ୟାଳୟର, ସେନର ପ୍ରିନ୍ସିପାଲ ଏତ୍କି ପ୍ରଭାବଶାଳୀ ଯେ ତାଙ୍କର ବିରୋଧରେ କେହି କାର୍ଯ୍ୟାନୁଷ୍ଠାନ ଗ୍ରହଣ କରି ନି ପାରନ୍? ଗୁଟେ ଛୁଆର ଜୀବନ ପଲେଇଗଲା। କିଛି ଦିନ ଆଗରୁ ଗୁଟେ ଛୁଆକେ ସାଁପ ଚାବିଥିଲା, ମ୍ୟାନେଜମେଣ୍ଟ ଜିରୋ। ଆଉ କେତେ କଥା ଥିବା, କାଁଯେ କି ସେନେ ତ ସାମ୍ବାଦିକ ମାନକେ ପ୍ରବେଶ ନିଷେଧ ଆଏ, ନା ତ ଅନେକ କଥା ପ୍ରଘଟ ବି ହେତା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍ କାଣା ଚାଲିଛେ ସୁନ୍ଦରଗଡ଼େ। ହୁଏତ ଏତ୍କି ବିସ୍ତାରିତ ଭାବରେ ଆପଣକେ କୌଣସି ଖବର କାଗଜରେ ଜାନି କାଜେ ନି ମିଲେ। ଆଉ ଟିଭି ଚ୍ୟାନେଲ ତ ଛାଡ଼ି ଦଉନ୍, 2 ମିନିଟିଆ, 3 ମିନିଟିଆ ଭିଡିଓରେ ଆପଣ କାଣା ଦେଖବେ ଆଉ କାଣା ଜାନବେ? ହେଥିର୍ ଲାଗି ମୁଇଁ କହେସି ଦର୍ଶକ ବନ୍ଧୁ ଯେ ଲମ୍ବା ଭିଡିଓ ଟିକେ ଦେଖବାର୍ ଲାଗି ପ୍ରୟାସ କରୁନ୍। କାଣା ଘଟଣା ଘଟୁଛେ ସେଟା ଜାନିକେ ଯେ ପ୍ରୟାସ କରୁନ୍ ମୋର୍ ମାଧ୍ୟମରେ। ଆପଣକେ ଗୁଟେ କାମ କରବାର୍ ଅଛି, ମୋର୍ ଫେସବୁକ୍ ଭିଡିଓ ଗୁରାକେ ଲାଇକ୍ କରବାର୍ ଅଛି, ସେୟାର କରବାର୍ ଅଛି, ମୋର୍ ୟୁଟ୍ୟୁବ୍ ଭିଡିଓ ଗୁରାକେ ଲାଇକ୍ କରବାର୍ ଅଛି, ସେୟାର କରବାର୍ ଅଛି। ସବୁବେଲେ ଆପଣଙ୍କ ନେ ଯେନ୍ତା ନୋଟିଫିକେସନ୍ ଆଇବା, ସେତାର ବ୍ୟବସ୍ଥା କରବାର୍ ଅଛି, ହେଲେ ଆପଣ ସତ୍ କଥା ଜାନିପାରବେ। ଆପଣଙ୍କର କଥା ବି କମେଣ୍ଟ ମାଧ୍ୟମରେ କହିପାରବେ। ଦର୍ଶକ ବନ୍ଧୁ, ଇ ଖବରରେ ମୁଇଁ ଲାଗିକିରି ରହିଥିବି, ଜବ୍ ତକ୍ ସେ ମଡେଲ ସ୍କୁଲର ଛୁଆ ଯେନ୍ ଭବାନୀପୁର ଆଦର୍ଶ ବିଦ୍ୟାଳୟର ଯେନ୍ ଛୁଆ, ଏକଲବ୍ୟ ଆଦର୍ଶ ଆବାସିକ ବିଦ୍ୟାଳୟର ଛୁଆ ଭବାନୀପୁର, ଯେନ୍ 31 ତାରିଖରେ ତାର ମୃତ୍ୟୁ ହେଇଛେ ସ୍ପୋର୍ଟସ ସମୟରେ, ତାକେ ନ୍ୟାୟ ନି ମିଲବାର୍ ତକ୍ ମୁଇଁ ଖବରରେ ଲାଗିକିରି ରହେବି। କୌଣସି କର୍ତ୍ତୃପକ୍ଷକେ, ଆପଣଙ୍କର ଜିଲ୍ଲାର ଜିଲ୍ଲାପାଳ ହୁଅନ୍, ଉପଜିଲ୍ଲାପାଳ ହୁଅନ୍, ଅତିରିକ୍ତ ଜିଲ୍ଲାପାଳ ହୁଅନ୍ କି ନେତା ମନ୍ତ୍ରୀ ହୁଅନ୍, ତାଙ୍କେ ସୁଇ କାଜେ ନି ଦିଆ। ଜବାବ ତ ଦେଇ ପଡ଼ବା। ଯିଏ ବି ନିଜର ଦାୟିତ୍ୱ ଠିକ୍ ଭାବରେ ତୁଲେଇ ନି ପାରି, ତାର ବିରୁଦ୍ଧରେ କାର୍ଯ୍ୟାନୁଷ୍ଠାନ ତ କରି ପଡ଼ବା, ଦୃଷ୍ଟାନ୍ତମୂଳକ କାର୍ଯ୍ୟାନୁଷ୍ଠାନ ନେଇ ପଡ଼ବା। କି ସେ ପ୍ରଭାବଶାଳୀ କର୍ତ୍ତୃପକ୍ଷ ସେ ପ୍ରିନ୍ସିପାଲ ବିରୋଧରେ କେହି କିଛି କରି ନି ପାରନ୍ତ କେଁ? ଦର୍ଶକ ବନ୍ଧୁ, ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଯଦି ଭିଡିଓ ଭଲ୍ ଲାଗୁଛେ, ତାକେ ଲାଇକ୍ କରୁନ୍, ସେୟାର କରୁନ୍। Facebook video link, YouTube video ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ଚାହୁଁଛନ୍ ମୋର୍ ଚ୍ୟାନେଲକେ ଗ୍ରୋ କରବାର୍ ଲାଗି, ମତେ ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରି କାଜେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।